ମୁଭି କେମିତି ଲାଗଲା କୁହ ତମେ? ମୁଭି ଏନ୍ତା ଲାଗଲା, ଗୁଡ୍ ମୁଭି। ଭଲ୍ ଷ୍ଟୋରି ଲାଇନ୍। ହଁ। ପ୍ରାକ୍ଟିକାଲ। ହଁ। ବେଶୀ କଟିଆ ବାଲା ସେଇଟା ନାଇଁ ଥି ନି କେଁ? ନାଇଁ, ନାଇଁ, ନାଇଁ। କମ୍ପ୍ଲିଟଲି ଡିପ୍ ରୁଟେଡ୍ ଆମର ଯେନ୍ କଲଚର ଅଛେ, ହେଟାକେ ଶୋ କଲା। ପ୍ରାକ୍ଟିକାଲିଟି, ହେନ୍ତା କିଛି ଫିକ୍ସନାଲ ଜିନିଷ ମାନେ ନାଇଁ ସେଇଟା। ଅଙ୍ଗନବାଡି ତ ଭାଇ ଖତରା ଯୋ ଭାଇ, ମୁଇଁ ଜାଣିଛେ। ନାଇଁ, ନାଇଁ, ଆମର ଦେଶର ଗରିବୀ କିଏ ଦେଖ, ଅଙ୍ଗନବାଡି 7000 ଟଙ୍କା ଲାଗି କେଡେ ବଡ ଇସ୍ୟୁଜ। ଏଇ ଜିନିଷ ମାନେ ଦେଖ, ଜାନବାର କଥା ଜିନିଷ ମାନେ। ସବେ ଜାନିଛୁ, ମୁଭି ଦେଖିଲେ ଖାଲି ଜାନି ପାରସନ୍। ଟିକେ ରିଅଲାଇଜ କରସୁଁ। ହଁ। ଆଉ ଭାଇ, ସିଷ୍ଟର ତ ଏକ ନମ୍ବର ଅଛି ନାଇଁ କେଁ? ଭାଇ କାଜେ ପୁରା ପାଗଲ ନାଇଁ କେଁ? ହଁ। ହେଁ? ଭାଇ ଭଉଣୀର ପୁରା, ଭଉଣୀର ପ୍ରେମ ବେଶୀ ଭଲ ଦେଖେଇଛେ। ଆକ୍ଚୁଆଲି ଇଏ ପ୍ରୋଟାଗନିଷ୍ଟ ନାଇଁ ନା, ପ୍ରୋଟାଗନିଷ୍ଟ ବାଲା ଜିନିଷ ନାଇଁ ନା ଏଇନା। ଆକ୍ଚୁଆଲି ଷ୍ଟୋରି ଏକା ତାଙ୍କର। ଆରୁ? ଆରୁ? ହଁ, ଆଉ ଟିକେ କୁହ। ଆରୁ କାଣା କହବାରଟା? ଓ, କେନ୍ କେନ୍ଟା ଭଲ ଲାଗଲା ତମେ, କେନ୍ କେନ୍ ଇଟା ମାନେ? ତାର ମଦୁଆ ସାଙ୍ଗ ମତେ ବହୁତ ବଢିଆ ଲାଗଲା। ମଦୁଆ ସାଙ୍ଗ ନାଇଁ କେଁ? ହଁ। ମଦୁଆ ସାଙ୍ଗ ମାନେ ବେଶୀ ଲୋୟାଲ ଥିସନ୍। ହଁ, ମଦୁଆ ସାଙ୍ଗ ମାନେ ସଦାବେଳେ ଠିଆ ହେସନ୍। ହଁ। ଭଲ ପ୍ଲାଷ୍ଟିକ ଗ୍ଲାସ ରେ ମଦ ପିଉଥିଲେ, ଭଲ ଲାଗଲା। ଦେଶୀ କୁକୁଡ଼ାରେ ଟମାଟୋ ପକାଲା, ଭଲ ଲାଗଲା। ଆରେ ସେ ଦେଓମାଲି ରାସ୍ତା ବି ଯେନ୍ ଯାଇଥିଲୁ, ସେଟା ବି ଥିଲା ନା? ଦେଓମାଲି, ହଁ, ହେନ୍ତା ତ ଆମର ଓଡ଼ିଶା ତ ହେନ୍ତା ସବୁ ଗାଁ ଗହଲି ଆଉ। ଆଉ ତାର ଭଉଣୀ ବାଲା ସିନ୍ ମାନେ ବହୁତ ମଜା ମଜା ସିନ୍, ତାର ଜିଜା ଭଉଣୀ ନାଇଁ? ତାର ଜିଜା ଏକ ନମ୍ବର। ହଁ। ସବେ ଭଲ। ଭଲ ଲାଗଲା ନି, ମାନେ ବୋରିଂ ନାଇଁ ଲାଗି, ମାନେ। ହଁ। ତମେ, ମୁଇଁ ତ ଟିକେ ଦେଖିଛେ ମୁଭି, ଓଡ଼ିଆ ମୁଭି, ତମେ ତ ନାଇଁ ଦେଖିଥିବ ବୋଧେ। ନାଇଁ, ମୁଇଁ ଓଡ଼ିଆ ମୁଭି ନାଇଁ ଦେଖି। ଓଡ଼ିଆ ମୁଭି ବୋଇଲେ ସେ କନ୍ଧା ବୁବା, ଟିକେ ଅଧେ ନାଇଁ। ଏଟା କାଳିଆ ଭାଇ, ନା ମାନେ ଯେ ସବୁ। ବ୍ୟାକଗ୍ରାଉଣ୍ଡ ମ୍ୟୁଜିକ ଟିକେ ଲାଉଡ ନାଇଁ ଲାଗୁथे ତମକେ ଏତେ ଷ୍ଟାର୍ଟିଂ ରେ? ଓଭର ଶ୍ୟାଡୋ କରୁଥିଲା ଡାଇଲଗ ମାନକେ। ହଁ। Background score. ଧାକଡ଼ ବାଲା ଫିଲିଂ ଦଉଥିଲା। ଧାକଡ଼ ନା ଧଡ଼କ, ଧଡ଼କ ନାଇଁ, ଧଡ଼କ ମୁଭି। ଧଡ଼କ ମୁଭି ନା? ଏ ଭଲ ଲାଗଲା ବାକି ନାଇଁ, ବୋର ନାଇଁ ଲାଗେ ଆକ୍ଚୁଆଲି ନାଇଁ। ଭଲ ଲାଗଲା। ହଁ, ନର୍ମାଲ ଷ୍ଟୋରି ମାନେ ଭଲ। ବେଶୀ ତାମଝାମ ନାଇଁ ଥାଇ। ତାମଝାମ ନାଇଁ, ଶୋ ଅଫ୍ ନାଇଁ ଥାଇ। ଆରେ ମୋର ଶାଢୀ ଗୁଟେ ବି ଥିଲା ସେନ, ଅନଲାଇନ ବାଲା ଶାଢୀ ପିନ୍ଧିଛନ୍ ନାଇଁ ସବୁ। ଅନଲାଇନ ଶାଢୀ ମାନେ ସବୁ ମଙ୍ଗେଇ ମଙ୍ଗେଇ ପିନ୍ଧିଛନ୍ ନାଇଁ। ପୁରା ନର୍ମାଲ। ତୁମେ କ୍ଲିପ ନେଇଛ କେ? ନାଇଁ, ନାଇଁ, ନାଇଁ। ଭଲ ଲାଗଲା ମୁଭି। ନର୍ମାଲ। ବୋର ନାଇଁ ଲାଗି। ହଁ, ଏବେ ଫିଲହାଲ ଯାଇକିନା ଷ୍ଟୋରି ସମସ୍ତେ ଆକ୍ଚୁଆଲି ଦେଖବାର କଥା। ଏବେ ତୁମେ ଯାଇକିନା ତମ ଡ୍ରେସ ଏକ୍ସଚେଞ୍ଜ କର, ଫଟୋଟା ନେଇଛ। ହଁ, ସେଥିରେ। ହଁ। ଆଉ ଆଜି ଆମେ କ୍ରିକେଟ ଦେଖମୁ, ତାର କାଜେ ବି ପାର୍ଟି କରବାର ଅଛି। ପାର୍ଟି କରବାର ଅଛି। ଆଉ ପାର୍ଟି ଅଲ୍ ନାଇଟ୍।